ହାଏ ଫ୍ରେଣ୍ଡସ୍, ଜୁହାର। ପ୍ରଭୁଙ୍କର କୃପାରୁ ଆପଣମାନେ ବି ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ଶିଲା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ମିଷ୍ଟର ଶିଲା ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି 1 ତାରିଖ, ମଙ୍ଗଳବାର। ଆଜି ମୁଇଁ କାଣା କର୍ମି, ଆପଣମାନକେ ସେୟାର କର୍ମି। ମୋର୍ ଡେଲି ରୁଟିନ୍ ଭ୍ଲଗ୍ ଭିଡିଓକେ ଦେଖବେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ। ଯେନ୍ମାନେ ନୂଆ ଦେଖିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ସପୋର୍ଟ କରବେ। କାଲି ମୁଇଁ ହସ୍ପିଟାଲ୍ ଯାଇଥିଲି। ଦିହେଁ ଦରଦ୍ ହଉଛେ ଆର୍ ଦିହେଁ ବେଶୀ ଅସୁସ୍ଥ ଲାଗୁଛେ ଯେ, ତ ଇଞ୍ଜେକ୍ସନ୍ ଗୁଟେ ଦେଲେ ଆଉ ଟାବଲେଟ୍ ବି ଦେଇଛନ୍ ଆଉ ORS packet ଯେ, ଗାଧେଇ ସାରଲି ଆଉ ପିଉଛେଁ ORS ମିଶିକରି। ବି ଭଲ୍ ନି ଲାଗ୍ବା, ଔଷଧ ପତର୍ ଇଞ୍ଜେକ୍ସନ୍ ଦେଲାକେ ବି ଭଲ୍ ନି ଲାଗ୍ବା। ଆଉ ମୁଇଁ କାଲି ମିଷ୍ଟର ଶାଗ୍ ତୁନ୍ କିଣି ଆନିଥିଲେ, ମୂଲା ଶାଗ୍ ଯେ ବାଛିଛେଁ ରାନ୍ଧବା ଲାଗି ବେଲାକେ। ଅଧା ତ ପାଚିଗଲା, ଆଉ ଯେନ୍ଟା ଭଲ୍ ଅଛେ ସେଟା ବାଛିଛେଁ। ଆଉ ଭଲ୍ ନି ଲାଗ୍ଲା ଯେ ଶୁଇଥିନି, ରନ୍ଧା ବଢ଼ା ନେଇ କରିନ। ତ ଆମର୍ ଘରକେ ଫୋନ୍ କଲି ଯେ ମୋର୍ କାକା ବର୍ଷା ହଉଥିଲା ବି ଆରୁ ଦେଖି ଆସ୍ଲେ। ମୋର୍ କାକି ବି ଆସିଥିତେ। ମୋର୍ କାକିର୍ ଗୋଡ଼୍ ଦରଦ୍ ହେସି, ଚାଲବାର୍ଟା ଟିକେ ବେଶୀ କରି ନି ଚାଲି ପାରେ, ସେଥିର୍ ଲାଗି ନେଇ ଆସି। ଆର୍ ମୋର୍ କାକା ପାନି ବର୍ଷାତି ବି ଦେଖି ଆସିଥିଲେ। ଆଉ ଠିକ୍ ମୋର୍ କାକା ଆସିଥିଲେ ଆଉ ମିଷ୍ଟର ବି କାମ୍ କରି ଯାଇଥିଲେ ଆଉ ଆସ୍ଲେ, ତ ରନ୍ଧା ବଢ଼ା ନି କରି ପାରି। ହସ୍ପିଟାଲ୍ ଗଲି ବି ଆଉ ଭଲ୍ ନି ଲାଗି, ରନ୍ଧା ବଢ଼ା ନି କରି। ମୋର୍ କାକା ସେଉ ଆନି ଦେଇଥିଲେ, ତ ସେଉ ଗୁଟେ ଖଉଛେଁ। ସକାଲୁ ଖାଏବାର୍ ଜିନିଷ୍ ମାନେ ବି ଥିଲା, ଆର୍ ଖାଏବା ଲାଗି ଆର୍ ମନ୍ ନି ଲାଗି, ଆର୍ ନି ଖାଇ ଆଉ ଶୁଇଥିଲି। ଆସ୍ଲେ ଆର୍ ମୋର୍ କାକା ଗଲେନ ବି। ବର୍ଷା ହଉଛେ, ଆଉ ଗାଡ଼ି ମଟର୍ ଥି ଗଲେ ବି ଆର୍ କେତେ ଚାଲବାର୍ ଲାଗି ପଡ଼୍ସି, ସେଥିର୍ ଲାଗି ମୋର୍ କାକା ଆସ୍ଲେ ଆର୍ ଦେଖଲେ ଆର୍ ଏନ୍ତା କଲେ। ମୁଇଁ ସେଉ ଗୁଟେ ସକାଲୁ ଖାଉଛେଁ। ଭୋକ୍ କଲେ ବି ରନ୍ଧା ବଢ଼ା ତ ନି କରବା, ଏନେ ଦୁଃଖ୍ ବି ଆଉ ଭୋକ୍ ବି କଲେ ଭାତ୍ ବି ନି ମିଲେ, ଜବ୍ ରାନ୍ଧଲେ ତ ତବ୍ ମିଲବା। ତାରୁ ଇହାଦେ ମିଷ୍ଟର ରାନ୍ଧ୍ମି ବୋଲିକରି କହୁଛନ୍। ଆଉ ନି ରାନ୍ଧ୍ଲେ ହେଲେ କେନ୍ତା କର୍ମୁ? ସେଥିର୍ ଲାଗି ମୁଇଁ ଚଉଲ୍ ଆନ ଯେ ବାଛିଦେମି ବୋଲୁଛେଁ। ତ ଚଉଲ୍ ଚୁଲା ଲଗେଇଦେଲେ ମୁଇଁ ଶାଗ୍ ରାନ୍ଧ୍ମିନ, ଶାଗ୍ କାଟିକରି ତ ରଖିଛେଁ। ଆଉ ଭଲ୍ ନି ଲାଗି ଯେ ନି ରାନ୍ଧି, ଉଠି ବି ନି ପାରି, ଯେତେ ଅସୁସ୍ଥ ଲାଗ୍ଲା ଯେ। ମୁଇଁ ଚଉଲ୍ ବାଛି ଦଉଛେଁ। ଚଉଲ୍ ଧୁଇକରି ବସେଇଦେବେ ମିଷ୍ଟର, ଆଉ ମୁଇଁ ରାନ୍ଧ୍ମି। ସେମାନେ ତ ରାନ୍ଧି ନି ଜାନନ୍, ରାନ୍ଧ୍ଲେ ପଚରୁଥିସନ୍, କାଣା କର୍ମି, କାଣା ଲଗାମି ବୋଲୁଥିସନ୍, ତ ହେତ୍କି ବେଲ୍ ମୁଇଁ ରାନ୍ଧ୍ମି। ଚାଉଲ୍ ପାଚୁରି ଦେଲାକେ ଧୁଉଛନ୍ ରାନ୍ଧବା ଲାଗି। କେବେ ନେଇ ରାନ୍ଧନ୍, ଇଟା ପ୍ରଥମ୍ ରାନ୍ଧୁଛନ୍। ଆଉ ସକାଲରୁ ବି ମୁଇଁ କିଛି ନି ଖାଇବା, କିଛି ଖା ଏନ୍ତା ନି ଲାଗି, ବାସି ବି ରହି ଅଛେ। ଆଉ କିଏ ବାସିକେ ହେଲେ ଖାଇବା ଇହାଦେ, ତାରୁ ଟାଇମ୍ ବି ବେଶୀ ହେଲାନ। ରାନ୍ଧବା ଲାଗି ମୂଲା ଶାଗ୍ କାଟିଥିନି, ତ ଧୁଇ ଦଉଛେଁ, ରାନ୍ଧ୍ମି। ଦୁଃଖ୍ ସୁଖ୍ ହେଲେ ନିଜେ ରାନ୍ଧ୍ଲେ ଯାଇକରି ଖାଏବାକେ ମିଲ୍ସି। ତାରୁ ଯଦି ନି ରାନ୍ଧ୍ବ ବଏଲେ ଦୁଃଖେ ବି ମର୍ବ ଆର୍ ଭୁକେ ବି ମର୍ବ। ଭୁକ୍ ବି 3-4 ବାଜ୍ଲେ ଭୁକ୍ ନି କରି କେଁ। ତାରୁ ରନ୍ଧା ବଢ଼ା ସର୍ଲା, ଆଉ ମୁଇଁ ପଖାଲ୍ ଆଉ ମୂଲା ଶାଗ୍ ଖାଉଛେଁ। ମୋର୍ ଭିଡିଓକେ ଦେଖବେ, ସପୋର୍ଟ କରବେ। ମିଷ୍ଟର ବି ଖାଉଛନ୍। ଟାଇମ୍ 3 ବାଜିଥିବାନ। ଔଷଧ୍ ଖାଇଲି ବି ଆଉ ଭଲ୍ ନି ଲାଗି, ତ ସେଥିର୍ ଲାଗି ଉଠ୍ ଏନ୍ତା ନି ଲାଗି ତ ଶୁଇ ବି ଥିଲି। ଇହାଦେ ରାନ୍ଧି। ମୁଇଁ କାଲି ଯାଇଥିଲି ହସ୍ପିଟାଲ। ଆଉ ଇଞ୍ଜେକ୍ସନ୍ ଗୁଟେ ଦେଲେ ଦିହେଁ ଦରଜର, ଆରୁ ଟାବଲେଟ୍ ପତର୍। ଦିହେଁ ଅସୁସ୍ଥ ଲାଗିଛେ, ଦିହେଁ ଦରଜର। ଔଷଧ ପତର୍ ଖାଇଲାକେ ବି ଭଲ୍ ନି ଲାଗି। ତ ଆଜି ମୁଇଁ ସକାଲେ କେତେ ଭଲ୍ କରି ଉଠଲି ବି, ଆଉ ଶାଗ୍ ତୁନ୍ ବି କଟା ବଛା କରିଥିଲି, ରାନ୍ଧି ନି ପାରି। ଡଗ୍ ମିଷ୍ଟର୍ ଆସ୍ଲାକେ ରାନ୍ଧ୍ଲେ। ଆଉ ହସ୍ପିଟାଲ୍ ଗଲାକେ ବି ଭଲ୍ ନି ଲାଗି। ଆଉ ମିଷ୍ଟର୍ ଆସ୍ଲେ ଆଉ ରାନ୍ଧ୍ଲେ, ଆମେ 3 ଉପରେ ବି ହେଇଥିଲାନ ଖାଏଲୁଁ। ହସ୍ପିଟାଲ୍ ଗଲେ ବି ଭଲ୍ ନି ଲାଗଲେ ଆର୍ କାଏଁ କର୍ମି? ହେନ୍ତା ହେସି ନ, ହସ୍ପିଟାଲ୍ ଗଲେ ବି ଭଲ୍ ନି ଲାଗି। ଆଉ ମୋର୍ କାକା ବି ଆସିଥିଲେ। ଗଲେ ବର୍ଷା ହଉଥିଲା ବି ଆର୍ ଆସିଥିଲେ, ଭଲ୍ ନି ଲାଗ୍ବା ବଏଲାକେ ଦେଖି ସକାଲୁ ଗଧା ବୁଧା ସବୁ କଲି ଶାଗ୍ ତୁନ୍, ହେଲେ ଖାଏବା ଲାଗି ଭଲ୍ ନି ଲାଗି ଆର୍ ବେଶୀ ଅସୁସ୍ଥ ଲାଗ୍ସି, ଗୋଡ଼୍ ହାତ୍ ଦରଦ୍ ଦେଇକରି କିଛି କାମ୍ କରେନ୍ତା ନି ଲାଗି। ତ ସେଥିର୍ ଲାଗି ରନ୍ଧା ବଢ଼ା ବି ନି କରି। ଆଉ ଆଜି ମିଷ୍ଟର୍ ପଖାର୍ ରାନ୍ଧ୍ଲେ ଆଉ ମୁଇଁ ଶାଗ୍ ରାନ୍ଧ୍ଲି। ପରେ ଟିକେ ଭଲ୍ ଲାଗ୍ଲା କେନେ ଶାଗ୍ ରାନ୍ଧ୍ଲି। ନି ରାନ୍ଧି ଜାନନ୍, ପଚରୁଥିସନ୍ କାଣା ଲଗାମି, କାଣା କର୍ମି ହେନ୍ତା ବୋଲି ଯେ ମୁଇଁ ହେତ୍କି ବେଲ୍ ତକ୍ ରାନ୍ଧ୍ସି ବଏଲି ଆର୍ ରାନ୍ଧ୍ଲି। ଆଉ ମୋର୍ ଭିଡିଓ, ଆଜିର୍ ମୋର୍ ଡେଲି ରୁଟିନ୍ ଭ୍ଲଗ୍ ଭିଡିଓକେ ଦେଖ୍ବେ। ଭଲ୍ ଲାଗଲେ ଲାଇକ୍, ସେୟାର୍, କମେଣ୍ଟ, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ।